ଏନ୍ତି ଲାଗାତାର ମ୍ୟାଚ୍ ହାରବେ ବୋଲି ମୁଇଁ ଭାବି ବି ନି ଥିର୍। ଜୁହାର, ଜୟ ମା ସମଲେଇ। ତ ଗାଇସ୍, ବାହାରି ପଡସୁଁ ଗାଁରୁ କ୍ରିକେଟ ଦେଖି। ତ ଆଗରେ ଯାଉଛନ୍ ଆମର୍ ଗାଁର ଖିଲାଡ଼ି ମାନେ। ଭିଡିଓକେ ମସ୍ତ ୱାଚ୍ କର ଆର୍ ଏନ୍ଜୟ କର ଆର୍ ଫୁଲ୍ ମଜା କର। ଫାଇନାଲି ଗାଇସ୍, ଆମେ ମା ପାଖକେ ପହଞ୍ଚି ଯାଏସୁଁ। ପୂଜା ସାମାନ ତ ପହଲା କିଣସନ୍ ତାଲି। ତମକେ ମାନକେ ବି ଦେଖାମି, ଭିଡିଓ ଥି ବନି ରହ। ପହଲା ତ ମାକେ ଦର୍ଶନ କରସୁଁ ତାଲି। ମୁଇଁ ମୋର୍ ଫଲୋଅର୍ସ ମାନକର୍ ଲାଗି ଦିଲ୍ ସେ ମାଗୁଛେଁ, ଜୟ ମା ବଞ୍ଜାରୀ, ଯେନ୍ ମାନେ ବି ମତେ ଫଲୋ କରବେ ୟା ଫଲୋ କରୁଛନ୍, ସେମାନକେ ସୁନ୍ଦରୀ ସୁନ୍ଦରୀ କନ୍ୟା ମିଲୁ, ଆର୍ ତାକର୍ ଜିନ୍ଦଗି ଖୁସହାଲରେ ବିତୁ। ଆର୍ ଯେନ୍ ମାନେ ଦିଲ୍ ସେ ସପୋର୍ଟ କରୁଥିବେ, ହେନ୍ତା ମୋର୍ ଅଡିଏନ୍ସ ପାଖକେ ପହଞ୍ଚେଇ ଦେ। ବଜରଙ୍ଗ ବଲିକେ ବି ଟିକେ ଦର୍ଶନ କରିଦେସି। ଫାଇନାଲି ଗାଇସ୍, ତୋରବୋର୍ଡ ପହଞ୍ଚି ଯାସୁ ଆମେ। Run. Finally guys, ଗନିଆରେ ପ୍ଲେ ଗ୍ରାଉଣ୍ଡ ପହଞ୍ଚି ଯାସୁ। ପହଲା ତ ଆମର୍ ଗାଁ ପୂଜା କରସନ୍ ତାଲି। ମ୍ୟାଚ୍ ଥିସି ଗନିଆରୀ ଭର୍ସେସ କାଶୀପଲା। ଆର୍ ପହଲା ସେମାନେ ଟସ୍ ଜିତି କରି ବ୍ୟାଟିଂ ନେମୁ ବୋଲି କହେସନ୍। 10-10 ଓଭରର ଗେମ୍ ଥିସି। ଗନିଆରୀ ଟିମ୍ ଫାର୍ଷ୍ଟ ବ୍ୟାଟିଂ ଧରି କରି 93 ରନ୍ କରସନ୍। ତାପରେ ଆମର୍ ଗାଁ ବ୍ୟାଟିଂ ଧରସନ୍। ଆମର୍ ଗାଁର ସବୁ ଭଲ୍ ଭଲ୍ ବ୍ୟାଟ୍ସମ୍ୟାନ୍ ମାନେ ଆଉଟ୍ ହେଇଯାସନ୍ ବୋଲି ଇ ମ୍ୟାଚ୍‌କେ ବି ହାରବାକେ ପଡସି। ହାରୁଛନ୍ ବି ଆମର୍ ଗାଁ ନାଇଁ ଡରବାର୍। କାଏଁ ଯେ ବୋଲେ କମବ୍ୟାକ୍ ତ ଜରୁର କରବେ। ଆମର୍ ଗାଁ ନୂଆ ଜର୍ସି କେନ୍ତା ଅଛି ଗାଇସ୍, କମେଣ୍ଟରେ କହ।